ଆସ ଇଆଡ଼େ ଟିକେ। କାଣା କାଣା ଲଗେଇଛ ରେ ଡଙ୍ଗର ନେ? ବିରି, ରୁଣୁ, ରାଶି। ଏଟା କାଣା ସେ ଛିଣ୍ଡଉଛ? ଝୁଣୁଙ୍ଗ। ଓ, ଏଟା ଝୁଣୁଙ୍ଗ କି? ହୁଁ। ଓହୋ। କେତେବେଲୁ ଏଟା ଆସିଛ? ସକାଲୁ ନାଇଁ। ଓହୋ। ସକାଲରୁ କାଣା କାଣା ଖାଇକରି ଆସିଛ କି କେନ୍ତା? ଏଇ ମାଣ୍ଡିଆ ଯାଉ ଖାଇକରି ତ ଆଇଛୁ। ଓ, ମାଣ୍ଡିଆ ଯାଉ? ହୁଁ, ମାଣ୍ଡିଆ ଯାଉ। ଓହୋ। ଆଉ ଭାତ ଭୁତି ବେଲା ନେ କାଣା ଖାଇଲ କି ନାଇଁ? ବେଲା ନେ ନାଇଁ ନେ, ସକତ ଲାଗବାର ନାଇଁ, ଖାଇବାର ନାଇଁ। ମୁଇଁ ସେ ବୁଢ଼ା ଦୁଇଟା ଡଙ୍ଗର ନେ ରାନ୍ଧଲା ଆର୍ ଖାଇଛେ। ଓହୋ। ଓହୋ। ଆର୍ କାଣା କାଣା ଏବେ ହେଲା ନା ଏଟା? ଭାଇ ଖରାପ ହେଲା ତ ଦି ସେ ମନ ଲାଗବାର ନାଇଁ ଖାଇବାର। ଓହୋ, ସେନ୍ତି କି? ହଁ, ହଁ। ଗୁଟେ ଭାଇ ନେ, ଆର୍ ମୁଇଁ ଗୁଟେ, ସିଏ ଗୁଟେ, ଦୁଇ ଲୋକ। ହଁ, ହଁ। ଥିଲି। କାଣା ଖାଇଲ ତମେ? କାଣା କାଣା ଖାଇଲ କି ନାଇଁ ଏବେ ବୋଲଛେ? ଭାତ ଖାଇନି। ହୁଁ। ଇନ ଏକା ରୋଷେଇ କରୁଛ କି? ହେଁ? ହଏ। ଓହୋ, ଡଙ୍ଗରରେ ଏକା ରୋଷେଇ କରୁଛ? ହୁଁ। ହୁଁ। କେନ ହେ ନ କୁଡ଼ିଆ କରିଛ ସେନ କି? ହୁଁ। ଓହୋ। ହଉ। ବର୍ତ୍ତମାନ ପହଞ୍ଚି ଗଲୁ ତାଙ୍କର କୁଡ଼ିଆ ପାଖେ। ଆଉ ଏଟା ହଉଛେ ଝୁଣୁଙ୍ଗ, ଝୁଣୁଙ୍ଗକେ ଶୁଖେଇଛନ୍। ଏଟା ଶୁଖଲା ପରେ ପିଟବେ, ଆଉ ପିଟି ସାରଲା ପରେ ତାକେ ମାର୍କେଟରେ, ବଜାରରେ ବିକ୍ରି ବଟା କରବେ। ଏଟା ହଉଛେ ଏଠି ତାଙ୍କର ରୋଷେଇ ବାସ କରି କରି ନ ଖାଉଛନ୍ ରହିକିନା ସକାଳରୁ ଆସିକି ସନ୍ଧ୍ୟା ପତେ। ଇନ ନିଆଁ ଜଲେଇଛନ୍, ଏନ୍ତା ରହୁଛନ୍। ଦେଖୁନ୍, ରାତି ଥଣ୍ଡା ସାରିଲେ ବି ରାତିରେ ରହୁଛନ୍ ଇନ। କାଣା କାଣା ଏଟା? ଓ, ଏଟା ଝୁଣୁଙ୍ଗ ତରକାରୀ କରିଛନ୍, ଦେଖନ୍ତୁ। ଆଉ ଏଇଟା ହେଲା ମାଣ୍ଡିଆ, ମାଣ୍ଡିଆ ଯାଉ। ଆଉ ଗୋଟେ ଅଲଗା ଲୋକର ଡଙ୍ଗରକେ ଚାଲନ୍ ଦେଖମା କାଣା କାଣା ସେମାନେ ଧରିଛନ୍। ହେଁ? ଓହୋ। କାଣା ଧରିଛ ବାବୁ ଏଇଟା? ସଙ୍ଗୀତା ବି ଅଛି ଉପରେ। ସଙ୍ଗୀତା ବି ଅଛି କି? ହଏ, ହଏ। ଓହୋ। ଦେଖୁନ୍ କେନ୍ତା ଷ୍ଟାଇଲ୍ ନେ ଝୁଣୁଙ୍ଗ ଧରିଛନ୍। ଦେଖୁନ୍, ଇ ଡୁଙ୍ଗର ଚାଷ ହଉଛେ ଆମର ଲାଞ୍ଜିଗଡ଼ ବ୍ଲକର ତ୍ରିଲୋଚନପୁର ପଞ୍ଚାୟତର ଗୋଟେ ଗାଁ, ଖେମୁଣ୍ଡି ପଦର ଗାଁ। ସେ ଗାଁର ଲୋକମାନେ ଏନ୍ତି ଡୁଙ୍ଗରରେ ଏନ୍ତି ଚାଷ କରିଛନ୍। କେତେ ବଢ଼ିଆ ଚାଷ। ଦେଖନ୍, ଇନ ମା ଜଣେ ବସିଛନ୍, ଆଉ ଏଠି ରୋଷେଇ ବି କରୁଛନ୍ ବୋଧେ ରାତିର୍ ଲାଗି। ତାଙ୍କର କୁଡ଼ିଆରେ କେନ୍ତା ବସିଛନ୍ ଦେଖନ୍। କେତେବେଲେ ଯିବ ଏଇଟା ଘରକେ? ହେଁ? ରାତି ଏକା ଯିବ? ଡର ନାଇଁ ଲାଗେ କି? ହାତୀ ନାଇଁ କି? ସେ କାଣା ଏବେ ଝୁଣୁଙ୍ଗ ବୋଧେ ସମସ୍ତେ ଏଇ ଟାଇମରେ ଝୁଣୁଙ୍ଗ ଏକା କରିଛନ୍, ତୋଲୁଛନ୍। ଓ ଆଇ ମା, କାଣା ଧରିଛ ଏଇଟା? ଝୁଣୁଙ୍ଗ, ଝୁଣୁଙ୍ଗ। ଓହୋ, କେତେବେଲୁ ଆସିଛ? ତମେ ଏତେ ବୁଢ଼ୀ ହେଇଗଲ ନାଇଁ, ବୁଢ଼ୀ ପତେ କାମ କରୁଛ ଯେ? ଆରେ ନ କାମ କଲେ ଚଲବୋ କି ଆଜ୍ଞା? ଆର୍ କେନ୍ ବାଟେ ଖାଇବାଟା ମିଲବ? ସକାଳ ଆଇଲା ଲୋକ। ତମର ବୟସ କେତେ ହେଲା ନା ଯେ? କେ ଜାନେ, ବର ଦେଖିଲେ ଜଣା ପଡବ। ହେଲେ ବି ଗୋଟେ 80 ଖଣ୍ଡ ହେଇଥିବ, 70-80 ହେଇଥିବ। ହେଁ? କେ ଜାନେ ସେ? ଓହୋ। ଦେଖନ୍ ବୁଢ଼ୀ ମା ଜଣେ ଏଇଟା ଦେଖନ୍, ଆମର ଆଡ଼େ ହେଲେ ତଲ୍ ଆଡ଼େ ସୁଖିଆ ଲୋକମାନେ ଏତେ ବୁଢ଼ୀ ପତେ କାମ କରି ପାରବେ କେଁ? ଏ ମଣ୍ଡିଆ ଗୁଡ଼ିଆ ଫଟୋ ଉଠେଇଥିଲେ।